ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ଲଞ୍ଚରେ ବନାମା ପାଲଙ୍ଗ ଶାଗ୍। ଆଉ ମୁଇଁ କେନ୍ତାରେ ବନାଲି ଯେ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଚାଲୁନ୍ ଫିର୍ ଭିଡିଓକେ ଷ୍ଟାର୍ଟ କର୍ମା। ତ ଇଟା ଦେଖୁନ୍, ପାଲଙ୍ଗ ଶାଗ୍କେ ଭଲସେ ବାଛି ବୁଛା କରି, ଧୁଇ କରି, କାଟି କୁଟି ରଖିଛେଁ। ପହେଲା ଦାଏଲ୍ ପରଜିମା, ତାପରେ ଶାଗ୍ ରାନ୍ଧମା। ତ ଇଟା ଦେଖୁନ୍, କଢ଼େଇରେ ତେଲ୍ ଦେଇ ଦେଇଛେଁ, ଆଉ ତେଲ୍ ଗରମ୍ ହେଇ ଆସ୍ଲାନ, ଇହାଦେ ଦେଖୁନ୍ ଦେଇଦେଲି ଜିରା, ତାପରେ ଦେଇଦେମା ଶୁଖା ମିର୍ଚା ଆଉ ଉଇଲ୍ ଲେସୁନ୍ ଦେଇଦେମା। ଉଇଲ୍ ଲେସୁନ୍କେ ଭଲସେ ଟିକେ ଭାଜ୍ମା। ଟିକେ ଭାଜି ହେଇଗଲା ପରେ ଦେଇଦେମା ଟମାଟୋ। ତ ଦେଖୁନ୍, ଦେଇଦେଲି ଶୁଖା ମିର୍ଚା, ତାପରେ ଦେଇଦେଲି ଲେସୁନ୍, ତାପରେ ଦେଇଦେମା ଉଇଲ୍। ଆଉ ଉଇଲ୍କେ ଭଲସେ ଟିକେ ଫ୍ରାଏ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଉଇଲ୍ ଭାଜି ହେଇଗଲାନ, ଉଇଲ୍ ଲେସୁନ୍ ଭାଜି ଗଲାନ, ଇହାଦେ ଦେମା ଟମାଟୋ। ତ ଟମାଟୋକେ ଭଲସେ ଫ୍ରାଏ କର୍ମା। କିଛି ଟାଇମ୍ ଗଲା ପରେ ଟମାଟୋ ସିଝିଯିବା, ତାପରେ ସିଝେଇ କରି ରଖିଥିବାର ହରଡ଼ ଡାଲ୍କେ ଦେଇଦେମା। ତ ଟମାଟୋକେ ଭଲସେ ଟିକେ ଫ୍ରାଏ କର୍ମା। ତ ଦେଖୁନ୍, ଟମାଟୋ ପୁରା ଭାଜି ହେଇଗଲାନ। ଇହାଦେ ଦେଇଦେମା ଡାଏଲ୍, ଯେନ୍ଟା କି ମୁଇଁ ସିଝେଇ କରି ଆଗରୁ ରଖିଥିଲି, ଆଉ ତାହାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଟିକେ ଫୁଟିଗଲା ପରେ ରେଡ଼ି ହେଇଯିବା, ତାହାକେ ସାଇଡ଼୍ କରିଦେମା ଆଉ ସେ କଢ଼େଇରେ ଏକା ଶାଗ୍ ରାନ୍ଧମା। ତ ଦେଖୁନ୍, ଡାଏଲ୍ ରେଡ଼ି ହେଇଗଲା, ତାହାକେ ସାଇଡ଼୍ କରିଦେଲି। ଆଉ ସେ କଢ଼େଇରେ ଏକା ଦେଖୁନ୍, ତେଲ୍ ଟିକେ ଦେଇଦେଲି, ତାପରେ ସୁର୍ଷୋ ଦେଇଦେଲି, ଶୁଖା ମିର୍ଚା ଦେଇଦେଲି, ଆଉ କୁବି, ଫୁଲକୁବି ଦେଇଦେଲି। ଶୁଖା ମିର୍ଚା, କଞ୍ଚା ମିର୍ଚା ଦୁଇଟା ଦିଆହେଇଛେ। ତାପରେ କୁବିକେ ଭଲସେ ହଲ୍ଦି ପାନି ଧୁଇକିନା ରଖିଥିଲି, ତାହାକେ ଦେଇଦେଲି। ତାପରେ ଟେଷ୍ଟ ହିସାବରେ ଟିକେ ନୁନ୍ ଆଉ ହଲ୍ଦି ଦେଇଦେଲି, ଆଉ ତାହାକେ ଟିକେ ଭଲସେ ଫ୍ରାଏ କର୍ମା। ଆଉ କୁବି ଟିକେ ଫ୍ରାଏ ହେଇଗଲା ପରେ ଉଇଲ୍ ଆଉ ଲେସୁନ୍ ଦେଇଦେମା। ଆଗରୁ ଉଇଲ୍ ଲେସୁନ୍ ଦେଲେ ପୋଡ଼ିଯିବା ବୋଲିକିନା ନାଇଁ ଦେଇ, ପହେଲା କୁବି ଭାଜି ହେଇଯାଉ, ତାପରେ ପଛେ ଦେମି କହିକିନା। ତ ଦେଖୁନ୍, କୁବିର୍ କଲର୍ ଚେଞ୍ଜ ହେଇଗଲାନ, ଅଧାଟିଆ ସିଝି ଆସ୍ଲାନ। ତ ତାପରେ ଦେଇଦେଲି ଦେଖୁନ୍ ଲେସୁନ୍, ତାପରେ ଦେଇଦେମା ପିଆଜ୍, ଆଉ ଭଲସେ ଟିକେ ଫ୍ରାଏ କର୍ମା ପୁରା, ଯେନ୍ତା ଆମର୍ ପିଆଜ୍ ଟିକେ ଭାଜି ହେଇଯିବା। ପିଆଜ୍ ଟିକେ ଭାଜି ହେଇଗଲା ପରେ ଟମାଟୋ ଦେଇଦେମା। ବଡ଼ି ଦେଲେ ଭଲ୍ ଲାଗ୍ସି, ବାକି ଆଜି ବଡ଼ି ନାଇଁ ଦେଇନ। ନାଇଁହେଲେ ପାଲଙ୍ଗ ଶାଗ୍ରେ ବଡ଼ି ଟିକେ ଦେଲେ ନିକେଁ ପୁରା ମସ୍ତ ଲାଗ୍ସି। ଆଉ ଗ୍ରୀନ୍ ମଟର୍ ବି ଭଲ୍ ଲାଗ୍ସି, ବାକି ଆଜି କିଛି ନାଇଁ ଦେଲେ, ଖାଲି କୁବି ଉଇଲ୍ ଦିଆହେଲା। ବହୁତ ଦିନ୍ ପରେ ପାଲଙ୍ଗ ଶାଗ୍ ଅନା ହେଇଥିଲା ଆଜି, ତ ଆଜି ଫାଇନାଲି ଖାଇବାକେ ମିଲଲା ଆଉ ବହୁତ ଦିନର୍ ଇଚ୍ଛା ପୂରଣ ହେଇଗଲା। ମିଲୁଥିଲା ଯେ ବାକି ସେ ପୋକ୍ ଖାଇଲାଟା, ଭଲ୍ଟା ନାଇଁ ମିଲୁଥେର୍, ହେଥିର୍ ଲାଗି ନାଇଁ ଆନୁଥେର୍। ଆଜି ଭଲ୍ଟା ମିଲଲା ବୋଇଲେ ଅନା ହେଇଛେ। ଆଉ ଆଜି ତ ଶାଗ୍ ବି ଆମର୍ ଛୁଆମାନେ ଖାଏସନ୍, ଯେନ୍ତା ଏଇନା ରାନ୍ଧିଲେ ବି ଛୁଆମାନେ ଶାଗ ଖାଏସନ୍ ଦୁହି ଛୁଆ। ସେମାନଙ୍କୁ ଶାଗ୍ ହେଲା ବେଲେ ଆଉ କିଛି ଦରକାର୍ ନାଇଁ ପଡ଼େ। ଆଉ ମୁଇଁ ଯେ ଯାହା ହେଲେ ବି ଡାଲି ଟିକେ ନାଇଁ ହେଲା ବେଲେ ନାଇଁ ଭଲ୍ ଲାଗେ ମତେ। ତ ଦେଖୁନ୍, ଅଧାଟିଆ ସିଝି ଆସ୍ଲାନ, ଆଉ ଟିକେ ପରେ ଟମାଟୋ ଦେମା, ଆଉ ଟିକେ ଭାଜି ହେଇଗଲା ପରେ। ତ ଦେଖୁନ୍, କେନ୍ତା କଲର୍ ପୁରା ଚେଞ୍ଜ ହେଇ ଆସ୍ଲାନ। ଗ୍ରୀନ୍ ମଟର୍ ଟିକେ ଦେଇଥିଲେ ଭଲ୍ ଲାଗିଥିତା ଯେ, ଗ୍ରୀନ୍ ମଟର୍ ତ ସରି ଯାଇଛେ ବୋଇଲେ ହେଥିର୍ ଲାଗି ନାଇଁ ଦେଇନ। ଚାଣ୍ଟି ଶାଗ୍ ଇଥର ନି ଖାଏବାର୍ ତା, ଶୀତ୍ ମାସ୍ ଅଧାଟିଆ ସରିଗଲାନ। ତ ଦେଖୁନ୍, ପିଆଜ୍ ଭାଜି ହେଇଗଲା ପରେ ସେଥିରେ ଦିଆହେଲା ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍ମା। ଟମାଟୋ ଭାଜି ହେଇଗଲା ପରେ ଶାଗ୍କେ ଦେଇଦେମା, ଯେନ୍ଟା କି ମୁଇଁ ଭଲସେ ଧୁଇ ଧୁଆ କରି କାଟିକିନା ରଖିଛେଁ, ତାହାକେ ଦେଇଦେମା। ଆଉ ଢାପିଦେମା, କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଟେଷ୍ଟି ଶାଗ। ବହୁତ ଇଜି, ବହୁତ ଜଲ୍ଦି ହେଇଯାଏସି ଶାଗ୍। ତ ଦେଖୁନ୍, ଟମାଟୋ ସିଝିଗଲାନ, ତାପରେ ଇହାଦେ ଦେଇଦେଲି ଶାଗ୍। ତାପରେ ଟେଷ୍ଟ ହିସାବରେ ନୁନ୍ ଦେମା। ନୁନ୍ ତ କୁବିରେ ଆଗରୁ ଦେଇଛେଁ ଟିକେ, ତ ହେଥିର୍ଲାଗି ଟିକେ କମ୍, ଯେନ୍ତା ଶାଗ୍ ଭଲ୍ ଲାଗ୍ବା, ସେ ହିସାବରେ, ଟେଷ୍ଟ ହିସାବରେ ଦେଇଦେଲି ନୁନ୍। ତାପରେ ଆଉ ଟିକେ ଘାଟି ଘୁଟା କିନା କିଛି ଟାଇମ୍ ଛାଡ଼ିଦେମା। ଶାଗ୍ ଢାପି ଦେଲା ପରେ ଜଲ୍ଦି ହେଇଯିବା। ଟମାଟୋ ବି ଭଲସେ ନି ସିଝିତା, ଟିକେ ଟିକେ ଅଛେ ତାଲ୍ ବେଲେ ଇ ଶାଗ୍ ସାଙ୍ଗେ ଭଲସେ ସିଝିବା ଟିକେ ଢାପି ଦେଲେ। ତ ଦେଖୁନ୍, ନୁନ୍ ଦେଇକରି ଟିକେ ଘାଟି ଘୁଟା କରି ଛାଡ଼ିଦେଲେ ନିକେ ପାଏନ୍ ବାହାରି ଯିବା ଆଉ ସେ ପାଣିରେ ଏକା ଟମାଟୋ ଆଉ ଶାଗ୍ ସିଝିଯିବା। ତ କିଛି ଟାଇମ୍ ଢାପିକିନା ଛାଡ଼ିଦେମା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଢାପି ଦେଲା ପରେ ପାଣି ବାହାରି କରି କେନ୍ତା ମସ୍ତ ସିଝି ଯାଇଛେ। ଆଉ କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଯିବା ଆମର୍ ଟେଷ୍ଟି ପାଲଙ୍ଗ ଶାଗ୍। ଆଜି ଟିକେ ଭାତ୍ ଟିକେ ଅଧିକା ଯିବା ଭଲିଆ ଲାଗୁଛେ, ଶାଗ୍ ଯେନ୍ତା ହେଇଛେ ଯେ ଦେଖିକିନା ବହୁତ୍, ତାର୍ ବାସ୍ନା ବି ନିକେ ପୁରା ମସ୍ତ ଲାଗୁଛେ। ତ ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ପାଲଙ୍ଗ ଶାଗ୍। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓ କେ ଏତ୍କିରେ ରଖୁଛେଁ, ଦେଖାମା ଫିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। Thank you for watching, bye bye.